Friends, welcome back to my YouTube channel Odisha Traveller. ଆଉ ଫାଇନାଲି ଆଜି ଆମେ ଯିମା ପୁରୀ, ଚାରି ଧାମରୁ ଯେନ୍ଟା ଗୁଟେ ଧାମ। ଆଉ ଆମର୍ ସାଙ୍ଗେ ଯାଉଛନ୍ ଇଟା ବାବା ବଇଛନ୍ ଆଉ ଅମିତ ତ ଜାଣିଥିବ ବି। ଆଉ ଯିମା, ଦେଖମା ଆଉ ଏନ୍ଜୟ କର୍ମା। ଆଉ ସୋନପୁରରୁ ଆମେ ଯିମା ତ 7:30ରେ ଟ୍ରେନ୍ ଛାଡୁଛେ, ଆମେ 15-20 ମିନିଟ୍ ହେଇଗଲା ନ ଆସବାର୍, ଆଉ ଟିକେ ହେଲେ ଛାଡ଼ବା। ବିକାଶ ବାବା କାଣା କାଣା କହିବେ? କାଣା କହେମା ଏଟା? ଥଣ୍ଡା ତ ଲାଗୁଛେ, ଯାଉଛୁ। ଶୀତ ବି ଜୋର ହଉଛି। ଏ ଆମର ଆଜ୍ଞା କାମ କଲେ। ଲଘୁଚାପ ବି ହେଇଗଲାନ ବୋଲଛନ୍। 7:30 ହେଇଗଲାନ, ଏବେ ଟ୍ରେନ୍ ଛାଡ଼ବା। ଆଉ ଆମର୍ ଖାନା ପିନା ସବୁ ଟ୍ରେନ୍ ଭିତରେ କର୍ମା, ଧରିଛୁ ଯାହା ବି ହଉ। ଆଉ ଯାଉ ଯିମା। ଆଉ ଟିକେଟ୍ ତ ନା ମିଲଲା, ଜେନେରାଲ୍ କାଟିକି ଯାଉଛୁ ବି। ଦେଖମା ଯାଉଁ। ଜଣେ ଦୁଇ ଜଣ ବି ଆସବାର୍ ଥିଲା, ଜଣଙ୍କର ଟିକେ ପ୍ରୋବ୍ଲେମ୍ ଲାଗି କ୍ୟାନସେଲ୍ ହେଲା, ଆଉ ଜଣେ କାଲି ଆସବେ। ଆଉ ଜଣେ କାଲି ପ୍ଲାନ୍ ଅଛି, କାଲି ଆସବେ। କାଲି ଆଉ ଭଲ୍ ଲାଗ୍ବା ଦେଖବାର୍ ଲାଗି। ଦିଟା ଆବରି ସାରିଲେନୁ ଏଇଟା। ବାବା, ପୁରା ଉପରେ ବମା, ଛାଡ଼ୁ ନାଇଁ କାହାକେ। କାଁ ବୋଲଛ କହ? ଆଉ ଅମିତ କାଲି ଖୋଜୁଛନ୍ ଖାଲି। ବେଗ୍ ବୁଗା ଛାଡ଼ିକି କାହିଁ ଯାଉଛ? ବେଗ୍ ଥୁଇ ଦିଅ, ବେଗ୍ ଥୁଇ ଦିଅ। ଆର୍ ବେଗ୍ ବୁଗା ଥୁଇକି ସବୁଆଡ଼େ ଯାହିଁ ଯାଉଛ, ଯ ତମେ। ବାବା, ବାସି ପଡ଼, ବାସି ପଡ଼। ଛାଡ଼ବା ଏବେକା ନା। ଚલો ହୋ। ଇଟା ପଙ୍ଖା ଚଲେଇ ବସଲେନ ଇଟା। ଆରେ ବାବା, ଗରମ ଲାଗୁଛେ? ମୁଡ୍ ଦୁଖାଲାନ। ମୁଡ୍ ଦୁଖାଲାନ। ଗୁଣ୍ଡା ବି ହେଇଯାଇଛେ ଟିକେ। ହୋ ବାବା, ପଇସା ଦେଇଥିଲ, କାଁ ହେଲା ଏଟା ସଫା କରବାର୍ ଲାଗି? ହେଁ? ଫୋନ୍ କର, ତୁମର କିଏ ଅଛେ ରେଲୱେ ମିନିଷ୍ଟର ଯେ। ଫୋନ୍ କର ହୋ। ଆମର୍ ଇନୁ ସୋନପୁର ଟିକେଟ୍ ନଉଛେ 165 ଟଙ୍କା। ଆଉ ତିନିଟା ଟିକେଟ୍କେ 550 ହେଇଯାଉଛେ। ହେଁ? ରେଟ୍ ଟିକେ କେନ୍ତି ବଢ଼ାମି? ହେତ୍କି ଆଉଛେ ନା। ଫାଇନାଲି ଟ୍ରେନ୍ ଛାଡ଼ଲାନ, 7:30 ହେଲାନ। ଆଉ ଟ୍ରେନ୍ ଦେଖ ପୁରା ମେଲା, ସୋନପୁର ପୁରା ମେଲା, କିଛି ନାଇଁ, ଖାଲି ଆମେ ତିନିଟା ଅଛୁଁ, ଆଗେ ଅଛନ୍। ଆଉ ସମ୍ବଲପୁରନୁ ଭିଡ଼ ହେଲେ ହେବେ ଟିକେ, ନହେଲେ ପୁରା ମେଲା ଟ୍ରେନ୍। ସକାଲୁ ପହଞ୍ଚେଇ ଦଉଛେ, 5 ପାଖାପାଖି ପହଞ୍ଚେଇ ଦେବା। ଆଉ ଏଇଟା ବାବା ବସିକିରି ମୋବାଇଲ୍ ଦେଖୁଛନ୍, ପୁରା ବଗି ପୁରା ମେଲା ଅଛି। ବଗି ପୁରା ମେଲା। ମେଲା, ଖାଲି ଆମେ। ଯାଏଁ ବସ, ମେଲା ବସ। ସବୁ ତମର ଏ। ହଁ, ହଁ, ଭଲ୍। ସୋନପୁର, ସୋନପୁର। ହଁ, ହଁ। ହଳଦୀପାଲି। ହଉ, ଠିକ୍ ଅଛି। ଆଜ୍ଞା। ବାବା, ଖାଇସାରିଲୁନ, ହଁ? ଆଉ କେକ୍ ଫେକ୍ ଆନିକି ସବୁ ପୁରା ରାତି ଖାନା ପିନା ସବୁ ସରିଗଲାନ। ଭଲସେ କର, ଟଣ୍ଟିରେ ଲାଗ୍ବା। ଲାଗଲାନ, ଖାଇଦେଲ ଆର୍ ଶୁଇ ପଡ଼ବ ଏଇଟା। ହଁ, ଏନ୍ତା କଲେ ନା ହୁଏ। ତାସ୍ ଫେଟମା ନ ତାସ୍। ଜଷ୍ଟ ଏବେ ବଲାଙ୍ଗୀର ପହଞ୍ଚେଇଛେ, 8:45 ହେଇଛେ। ଆଉ ଭିଡ଼ ଦେଖ ପୁରା ଫୁଲ୍। ବଲାଙ୍ଗୀର ଟିକେ ଭିଡ଼ ହଉଛନ୍ ଯାହା ହେଲେ ବି। ଆଉ ସୋନପୁର ଭିଡ଼ ନାଇଁ ହେବାର, ବଲାଙ୍ଗୀର ଟିକେ ଭିଡ଼ ହେଇଯାଉଛନ୍। ବାବା, ଓଇ, ଓଇ, ବିକାଶ। ଆଉ ଭିଡ଼ ଦେଖ ପୁରା, ଏତେ ବି ନାଇଁ, କମ୍ ଅଛନ୍, ଚଲବା। ନର୍ମାଲି ସମ୍ବଲପୁରରୁ ଆଉ ଟିକେ ହେଇଯିବେ ଭିଡ଼। ଦେଖିକିରି ବସ ତରେ। ଜୁମିର ବଲେ। ବାବା, କେଲା ହେ? ବରଗଡ଼ ଷ୍ଟେସନରେ ପହଞ୍ଚିଛୁ ଆମେ, ଆଉ ଜଷ୍ଟ ବାହାରକେ ଗଲୁ, ଆଉ ପୁଲିସ ବାଲେ ପୁରା ଯେନ୍ଟା ରେଲୱେ ପୁଲିସ ଚେକିଂ କରୁଥିସନ୍, ତ ଚେକିଂ ଚାଲିଥିଲା। ବାହାରକେ ଆଉ ଗୁଟେ ଗଲୁ ଆମେ, ଭିତରେ ତ ନାଇଁ ଯାଇ ବେଲେ ବୁଲି ଗଲୁ କିଛି ଘିନି ବେଲେ, ସେଟା ଚେକିଂ କରବାର୍ ଲାଗି ଆସିଥିଲେ। ଏବେ ଆମର୍ ଟିକେଟ୍ ମାଗଲେ, ଆଉ ଭଲ୍ ଚେକିଂ ପତର୍ ଠିକ୍ ଚାଲିଛେ ରେଲୱେ। ଠିକ୍ ହେ, ଚେକିଂ କରବାର୍ କଥା। ଏବେକା ଯେନ୍ ଦୁଇ ନମ୍ବରୀ କାମ୍ ମାନେ ହଉଛେ ବି ଚେକିଂ କରବାର୍ କଥା। ଠିକ୍। ଫାଇନାଲି ଏବେ ଆମେ ପହଞ୍ଚି ଗଲୁନ ଭୁବନେଶ୍ୱର। ଆଉ ବହୁତ ଲେଟ୍ରେ ଟ୍ରେନ୍ ପହଞ୍ଚଉଛେ, 6:15ରେ, 5:15ରେ ପହଞ୍ଚାବାର କଥା, ପୁରା 6:15ରେ ପହଞ୍ଚଉଛେ। ବହୁତ ଲେଟ୍ ହଉଛେ ଟିକେ। ଚଲବା ଆଉ। ତାପରେ ଯାଉଁ ଯିମା, ଫ୍ରେଶ୍ ହେଇକି ଯେନ୍ ଆଡ଼େ ଯିମା, ଯିମା ତାପରେ। ଏଟା ରୁମ୍। ଭଲ୍ ଅଛେ। ହଁ।